ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ରଞ୍ଜୁ ସମ୍ବଲପୁରୀ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ମା'ଙ୍କର କୃପାରୁ ସମସ୍ତେ ଭଲରେ ଥିବ, ମୁଇଁ ବି ଭଲରେ ଅଛେଁ। କିନ୍ତୁ ମୁଇଁ 2 ଦିନ ହେବା ଜାନିଥିବ, ମୁଇଁ ଇଆଡ଼େ ସିଆଡ଼େ ଟିକେ ପଲେଇଗଲି, ବେଲେ ମୋର୍ ଗୋଡ଼ଟା ଫିର୍ ପେନ୍ ହେଇଗଲା। ଆଜି ଫିର୍ ବେଲ୍ଟ ଭିଡ଼ବାର୍‌କେ ପଡ଼ିଛେ, ନାହେଲେ ଚାଲି ନାଇଁ ହେବା। ତ କହେବି ଆଜି କାଣା କହେମା, କେନ୍ ଟପିକ୍‌କେ ନେଇକରି? ମତେ ଦେଖୁଥିବେ, ଆଜି ଫେର୍ ଶାଢ଼ୀ କେନ୍ତା ପିନ୍ଧିଛନ୍ ମ୍ୟାଡ଼ାମ୍, କେନ୍ତା ଗେଟଅପ୍‌ରେ ଅଛନ୍। କିନ୍ତୁ କିଛି ସବସ୍କ୍ରାଇବରଙ୍କ ପସନ୍ଦ ବି ଅଲଗା ବି ଥିସି। ମୁଇଁ ସବୁବେଲେ ମେକ୍ସି ପିନ୍ଧିକରି କରୁଛେଁ, ତ ମତେ ବି ଭଲ୍ ନାଇଁ ଲାଗ୍ଲା, ସାଟିସ୍ଫାଇ ନାଇଁ ଲାଗ୍ଲା। ମେକ୍ସି କାଁ କରି ପିନ୍ଧିକରି କର୍ମି, କିଛି କିଛି ଲୁକ୍ ଚେଞ୍ଜ କରି କରି କର୍ମି। ବତାବାର୍‌କେ ଯାଉଛେ କି କେନ୍ତା କରି ସର୍ଭିସ ମ୍ୟାନ୍ ଆଉ ବଡ଼ ବଡ଼ ବିଜନେସ୍ ମ୍ୟାନ୍ କିମ୍ବା ଛୋଟ୍ ବିଜନେସ୍ ମ୍ୟାନ୍ ବି ହଉ, କେନ୍ତା କରି ତମେମାନେ ତମର୍ ଇନକମ୍‌ରୁ ଖର୍ଚ୍ଚା କାଟିକରି ମ୍ୟାନେଜ୍ କରବ ଘରକେ, ଆଉ କିଛି ବଚତ୍ କେନ୍ତା କରି ହେବା। ମୁଇଁ ଖାଲି ବତେଇଦେଲି ଯେ ବଚତ୍ କରିକି ରଖ୍ବ। କିଛି ଲୋକ୍ ଅଛନ୍ ଯେ ବଚତ୍ କରି ନାଇଁ ପାରବାର୍ ଆମେ ବୋଲବେ, ସବୁ ତ ଖର୍ଚ୍ଚା ହେଇଯାଉଛେ, ଆମେ ଜାନି ନାଇଁ ପାରବାର୍ ବୋଲବେ। କିନ୍ତୁ ନାଇଁ, ଆପଣମାନେ କାଣା କରବେ, ପହେଲା ସର୍ଭିସ ମ୍ୟାନ୍ କଲେ ବତଉଛେଁ, ପହେଲା ଆପଣମାନେ ଗୁଟେ ଖାତା ମ୍ୟାନେଜ୍ କରବେ। ଗୁଟେ ଖାତାରେ ଲେଖ୍ବେ, ଏଇଟା ଗୁଟେ ଆପଣଙ୍କର, ଆଜି ଧରୁନ୍ ରାସନ୍ ସାମାନ ଆସ୍ଲା, ଚିନି କେଜେ, ଚୁଡ଼ା କେଜେ, ଯାହା ଯାହା ଲେଖ୍ବେ, 500 ଟଙ୍କା ଧରିନଉନ୍, ଗୁଟେ ମୋଟ୍ ହିସାବରେ 500 ଟଙ୍କାର ଆପଣ କିରାଣା ସାମାନ ଆନଲେ, 500 ଟଙ୍କାର କିରାଣା ସାମାନ ଯେନ୍ ଆନଲେ, ସେଟା ଲେଖିଲେ, ଆଜି ଡାଏରୀରେ ମେଣ୍ଟେନ୍ କଲେ ଯେ 500 ଟଙ୍କାର ଏତ୍କି ତାରିଖ, ଡେଟ୍ ବସାବେ, ଆଉ ତା ଲେଖିଦେବେ ଯେ 500 ଟଙ୍କାର ରାସନ ସାମାନ। ତାପରେ ଯାହା ବି ମାନେ ସକାଲୁ ସେ ରାତି 9 ବଜେ ତକ୍ କିମ୍ବା 8 ବଜେ ତକ୍ ଯେତେବେଲେ ତକ୍ ଆପଣମାନେ ଘିନା ବିକା କରସନ୍, ସବୁକେ ରାତିରେ ଖାଇ ପିଇ ସାରବେ। କେତେଟା ଲେଡ଼ିସ୍ ଅଛନ୍, ମୁଇଁ ନାଇଁ ଲେଖିପାରେ ବୋଲବେ କି ଆମେ ହଁ ହେତ୍କି କିଏ ଲେଖିପାରୁଛି, କେତେ ଖର୍ଚ୍ଚା ହଉଛି ଯେ କିଏ ଜାନୁଛି, ଟାଇମ୍ କାଇଛେ ଲେଖବାର୍‌କେ, ହେଟା ଭୁଲ୍ ଏ। କେତେବେଲେ ବି ହେନ୍ତା ନାଇଁ ଭାବବେ, ଟାଇମ୍ ଆମକୁ ହିଁ ବାହାର କରାବାର୍‌କେ ପଡ଼ବା। ଆମେ ଯଦି ଟାଇମ୍ ନାଇଁ ବାହାର କରାମା, ତ ଆମର୍ ଲାଗି କେହି ଟାଇମ୍ ନାଇଁ ବାହାର କରିନିଅନ୍। ତ କାଣା କରବେ, ପୁରା ଖାନା ପିନା ସରବା, ରିଲାକ୍ସ ହେବେ, ନିଜର ବେଡରୁମ୍‌କେ ଯିବେ, ଡାଏରୀଟା ଧରବେ, ଯାହା ଯାହା ଆପଣ ଆଜିକା ଖର୍ଚ୍ଚା କରିଦେବେ, ସେଟାକେ ସେଥିରେ ଲେଖ୍‌ବେ। ଲେଖିଦେଲେ ଇଥି ବେନିଫିଟ୍ କାଣା ହେବା, ଆପଣମାନେ ଜାନିପାରବେ ମାସ୍‌ର ଲାଷ୍ଟରେ। ମାନେ ଆପଣମାନେ ଜାନବେ ଯେ ମୋର୍ କେତେ ଗ୍ରୋସରୀ ଖର୍ଚ୍ଚା ହଉଛେ, କେତେ ମୋର୍ ବାହାରିଆ ବେକାରିଆ ଖର୍ଚ୍ଚାରେ ପଇସା ମୋର୍ ଯାଉଛେ, ତ ସେ ପଇସାକେ ଆମେ ଛେକି ପାରମା ଇ ଜାଗାରେ। ମୋର୍ ବତାବାର ମାନେ ହେନ୍ତା ନୁହେଁ ଯେ କେତେ କେତେ ଆହୁରି ମୋର୍ ଠୁ ଟ୍ୟାଲେଣ୍ଟେଡ୍ ଲୋକ୍ ଅଛନ୍, ସେମାନେ ବି ପଇସା ବଞ୍ଚଉଛନ୍, ରଖୁଛନ୍, ବୁଝୁଛେଁ। କିନ୍ତୁ କେତେ ଲୋକ୍ ଅଛନ୍ ଯେ ଖାଲି ଦୁଇ ହାତିଆ ଖର୍ଚ୍ଚା କରି ଜାନସନ୍, ପଇସା ବଞ୍ଚେଇ ନାଇଁ ଜାନନ୍। ତାକର୍ ଲାଗି ଏଇଟା ଯେନ୍ଟା ମୁଇଁ ସବୁବେଲେ ମ୍ୟାନେଜ୍ କରସି ମୋର୍ ଡାଏରୀକେ, ମାନେ ବତ୍ ଖର୍ଚ୍ଚା ଯେନ୍ଟା ଆମର୍ ସେଥି ଜଣା ପଡ଼ିଯାଏସି। ହଁ, କେନ୍ ମାସରେ କପଡ଼ା କିନମା, କେନ୍ ମାସରେ ଚପଲ, ଏଇଟା ବି ଲାଗିଥିସି। ଆମେ ଘରଟେ କରିଥିମା ତ ସବୁ ଜିନିଷ ଆମକୁ ଲାଗ୍ବା ନା, ତ ସେଟା ତ ଲେଖିବେ, ଯାହା କରବେ ସେଟା ଖର୍ଚ୍ଚା ହେବା ଏକ୍ସଟ୍ରା। ସେଟା ସବୁ ମନ୍ଥରେ ତ ଆମକୁ ଚପଲ, କପଡ଼ା ଏଇଟା ସବୁ ନାଇଁ ଲାଗେ। ଆଉ ଯଦି ଆମେ ସବୁ ମନ୍ଥରେ ଘିନି ବସ୍ମା, ଆମର୍ ହାତେ ପଇସା ଅଛେ ବୋଲିକିରି, ତ ପଇସା କେଭେ ବଚତ୍ ନାଇଁ ହୁଏ। ତ ସେତୁ ଆପଣଙ୍କର ଯଦି ସାଲାରୀ 10,000 ଧରୁନ୍ ଅଛେ, ତ ଆପଣଙ୍କର ଖର୍ଚ୍ଚା ହେଇଗଲାନ ଏଇ ମାସର 7,000 ଟଙ୍କା। ତ ଆପଣଙ୍କର ହାତେ ଆଉ କେତେ ଟଙ୍କା ବଞ୍ଚି ପାରଲା ଯେ ଆପଣ ଜାଣିପାରବେ। ସେଟା ଆର ମାସରେ ଜାଣବେ ଯେ ମୋର୍ ଗଲା ମାସରେ ଯଦି 7,000 ଖର୍ଚ୍ଚା ହେଇଥିଲା ଇ ବାବଦରେ, ତ ମୁଇଁ କିଛି ଯଦି କଣ୍ଟ୍ରୋଲ କରିପାରମି, ଇ ଜିନିଷ ଯଦି ବେକାରିଆ ଖର୍ଚ୍ଚା ଅଛେ, ଆମେ ତାହାକେ ସେନୁ କାଟି ପାରମା। ବେଲେ ଆଉ 500 ବି ଆମେ ଯଦି ଆର ମାସେ ଆଉ 500 ଟିକେ ଏକ୍ସଟ୍ରା ବଞ୍ଚେଇ ପାରମା, ତ ଆମର୍ ଖାତାରେ ଗଲା। ତାର୍ ପରେ କାଣା କରବେ, ମେଡ଼ିସିନ ଖର୍ଚ୍ଚା ବାବଦରେ, ଏଇଟା ତ ବଚତ କଲେ ଜାଣଲେ, ଯେତେବେଲେ ମେଡ଼ିସିନ ଖର୍ଚ୍ଚା ଲାଗି ସବୁବେଲେ ସବୁ ମାସ କିଛି ନା କିଛି ଅଲଗା ଗୁଟେ ବକ୍ସ କରବେ। ମୁଇଁ ଫାଷ୍ଟରୁ କହିଛେ, ଗୁଟେ ବାକ୍ସ କରବେ, ଆଉ ମେଡ଼ିସିନ ଖର୍ଚ୍ଚା ବୋଲିକରି ସେଟା ଗୁଟେ ବାକ୍ସରେ କମ୍ କମ୍ ପଇସା ଆମାଉଣ୍ଟରେ ସେଟା ରଖିଦେଲି। କାଁ କରି ଏଇଟା କହୁଛେ ମୁଇଁ ଜାଣିପାରୁନ୍, ଆଜିକାଲି ଡେଟ୍‌ରେ କାହାକେ ପଇସା ମାଗି ଯିବେ, ପଇସା ନାଇଁ ଦିଅନ୍, ଆଉ ବହୁତ ଇଣ୍ଟରେଷ୍ଟ ଦିଆଲାବା ଆପଣଙ୍କୁ, ଯେନ୍ଟାକି ଇଣ୍ଟରେଷ୍ଟ ଦେଲା 10%, 5%, ବହୁତ ବହୁତ ରେଟ୍‌ରେ ସମସ୍ତେ ପଇସା ଯାର। ହଠାତ୍ ଆପଣଙ୍କର ରାତି ଧରି ନଉନ୍ 1 ବଜେ, 2 ବଜେ ଆପଣଙ୍କର ମେଡ଼ିକାଲ କେସ୍ ପଡ଼ଲା, ତ ଆପଣ କେନୁ ପଇସା ନେବେ? କାହାର ଦୁଆରକେ ଯିବେ, କାହାକେ ଫୋନ୍ କରୁଥିବେ, ବାର ବାର 50 ଲୋକକୁ ପଇସା ମାଗୁଥିବେ, ସେ ଜିନିଷଟା ଆପଣମାନେ କାହିଁ କରବେ? ଆଗରୁ ଯଦି ଆମେ ସେଟା ସେଟିଂ ନାଇଁ କରିଥିମା, ତ ସେ ଜିନିଷର ତକଲିଫ ଫେସ୍ କରବାର୍‌କେ ପଡ଼ବା ଆମକୁ। ତ ଆମେ ଯଦି ସେଟିଂ କରିକି ସବୁ ରଖିଥିମା, ଆମେ ହାତରେ ବଚତ କରି ରଖିଥିମା, ଆମେ ଯଦି ଏଇଟା ମେଡ଼ିସିନ ଖର୍ଚ୍ଚା ଲାଗି କିଛି କିଛି ବଞ୍ଚେଇକି ରଖିଥିମା, ତାରୁ ଆମର ଯେନ୍ ଆମାଉଣ୍ଟଟା ବଞ୍ଚିଲା ବି ହଉ ବେଶୀ କରି, ସେଟା ଯଦି ବଞ୍ଚେଇକି ରଖିଥିମା, ଆମେ କାଁ କରି ରାତିରେ ଯାଇକିରି, ଆଉ କାଁ କରି 50 ଲୋକକୁ ରାତିରେ 1 ବଜେ ଆମେ ଡିଷ୍ଟର୍ବ କରିପାରମା? ତ ଫ୍ରେଣ୍ଡସ୍, ଏଇଟା ମୋର୍ କଥା ସବୁବେଲେ ଧ୍ୟାନ ଦେବେ। ଏମିତି ମୁଇଁ ସବୁବେଲେ ଡାଏରୀ ମେଣ୍ଟେନ୍ କରସି, ଯେନ୍ ଏକ୍ସଟ୍ରା ଖର୍ଚ୍ଚା ହେସି, ମୁଇଁ ଜାଣିପାରସି ସେଥିରୁ ଯେ ମୋର୍ ଏକ୍ସଟ୍ରା ଖର୍ଚ୍ଚଟା କେନୁ ହଉଛି। ତ ଏଇଟା ଗଲା ଚାକିରିଆ ବାଲା ଗଲେ, କାଁ କରି ସେମାନେ ଆମାଉଣ୍ଟ ଥିସି ଯେ ମୋର୍ 10,000 ଦରମା ହଉଛି, ତ ମୁଇଁ 7,000 ଖର୍ଚ୍ଚା କଲେ ମୋର୍ 3,000 ବଚତ ହେଲା, ମାନେ ଆମର ସେଭିଂରେ ରହେଲାନ। ସରି, ତ ଅଧା ଲୋକ୍ କହୁଛନ୍ କଟିଆରେ କହ, ଅଧା ଲୋକ୍ କହୁଛନ୍ ହିନ୍ଦୀରେ କହ, ତ ମୁଇଁ ପୁରା ସମ୍ବଲପୁରୀରେ ବି ଅଧା କହେମି, ମୋର୍ ସମ୍ବଲପୁରୀ ଅଧା ଓଡ଼ିଆ ବି ଯିବା, ଅଧା ହିନ୍ଦୀ ବି ଯିବା, କିଛି ମାଇଣ୍ଡ ନା କରବେ, ସବୁ ଦେଖୁଥିବେ। ଆଉ ମୋର୍ ବିଜନେସ୍ ବାଲା ମାନେ ଆମେ କେନ୍ତି ପଇସା ବଞ୍ଚେଇ ପାରମା? ନାଇଁ, ବିଜନେସ୍ ବାଲା ମାନଙ୍କର ତ ବେଶୀ ପଇସା ବଞ୍ଚି ହେବା, କାରଣ ସେମାନେ ଯଦି 2000 ଟଙ୍କା ବିକଲେ, 1500 ଟଙ୍କା ସାମାନ ଲାଗି ରଖିଦେଲେ, 500 ଟଙ୍କା ଯେନ୍ ରହେଲା, ସେ 500 ଟଙ୍କାରୁ ଧରି ନଉ ମାନେ କି ଆମେ ତ ବାକିଟା କାଟିଦେଲା, 500 ମାନେ କେନ୍ତା କର୍ମା, ଆମେ ସେଥିରୁ କମ୍ ସେ କମ୍ 300 ଟଙ୍କା ଖର୍ଚ୍ଚା କର୍ମା, ଆଉ 200 ଟଙ୍କା ଯେନ୍ଥି ହେଲେ ସେଭ୍ କର୍ମା। 500 ଯାହାର କମାନି ହଉଛେ, ମୁଇଁ ତାହାକୁ ବତଉଛେ ଏଇଟା। ଆଉ ଧରି ନଉନ୍, ଏଇଟା ବିଜନେସ୍ ମାନଙ୍କର ଲାଗି ଗଲା, ଆଉ ସେଠୁ 300 ଟଙ୍କା ଖର୍ଚ୍ଚା କଲେ, ହେନ୍ତି 500 ଟାର୍ଗେଟ୍ ନେଇକରି 1000, 1000 ଟାର୍ଗେଟ୍, ସେ ହିସାବରେ ଆପଣ ଖର୍ଚ୍ଚା କରବେ ଆଉ ବଞ୍ଚେଇ ପାରବେ। ହେଟା ତ ଆପଣମାନେ ସମସ୍ତେ ଆଜକା ପଢ଼ା ଲିଖା ଶିଖିଥାନ୍, ମୋର୍ ଥି ବି ଆଉ ଟ୍ୟାଲେଣ୍ଟେଡ଼୍ ଥିବେ। କିନ୍ତୁ ମୁଇଁ ଯେନ୍ତେ ହିସାବେ ଆଗକେ ବଢ଼ିଛେଁ, ସେ ହିସାବରେ ମୁଇଁ ସବୁ ବତେଇ ପାରମି। ଆଉ ତ ଏକ୍ସଟ୍ରା ବି ଆପଣମାନେ ବି ଯେନ୍ଟା ଶିଖିଥିବେ, ମତେ ବି ବତେଇ ପାରବେ କି ନାଇଁ ଦିଦି, ଆଣ୍ଟି, ଏଇଟା ଏନ୍ତା କଲେ ଏନ୍ତା ହେବା, କି ଏନ୍ତା ଏଇଟା କଲେ ଭଲ୍ ହେବା କେଁ। ବଢ଼ିଆ ଏ, ମତେ ବତେଇ ପାରଲେ ମୁଇଁ ବି ଆଉ ଟିକେ ସାଟିସ୍ଫାଏ ହେମି, ଆଉ ଟିକେ ମୁଇଁ ବି ଆଗକେ ସେ ହିସାବରେ ରୁଲ୍କେ ଫଲୋ କରମି। ତ ଠିକ୍ ଅଛେ, ତାହାରୁ ଗଲା କୁଲି ମଜୁରୀ, ଏଇଟା ଗଲା ସର୍ଭିସ ମ୍ୟାନ୍, ବିଜନେସ୍ ମ୍ୟାନ୍, କୁଲି ମଜୁରୀ, ଯେନ୍ମାନେ ଡେଲି ଖଟି ଖିଆ ଲୋକ୍, ସେମାନେ ପଇସା କେନ୍ତି ବଞ୍ଚେଇ ପାରବେ? ସେମାନେ ତ ଡେଲି ଘିନିକରି ଖାଇବେ, ତ ସେମାନଙ୍କର ଲିମିଟ୍ ନାଇଁନ, କେନ୍ ଦିନ କେତେ ଖର୍ଚ୍ଚା ହେବା ଜାଣି ନାଇଁ ପାରନ୍। ଗୁଟେ ଦିନେ ବି 500 ଟଙ୍କା ଖାଇଦେବେ, ଆର ଦିନ ଜିରୋ, ଆର ଦିନ ପଇସା କାହାନୁ ଉଧାର ଆଣଲେ ଯାଇକରି କିଣିବେ। ଇ ସବୁ ଜିନିଷ ସେମାନଙ୍କୁ ଜଣେ ବତାଲେ ଯାଇକରି ସେମାନେ କରିପାରବେ, ହେନ୍ତା ନୁହେଁ ସେ ତାଙ୍କର ଦିମାଗ ନାଇଁନ। ତ କାଣା କରବେ ସେମାନେ? ଡେଲି ଧରି ନଉନ୍ ଆପଣଙ୍କର କମାନି 300 ଟଙ୍କା, 300 ଟଙ୍କାରୁ ଆମେ 200 ଟଙ୍କା ବି ଖାଏମା। କାଁ କରି 200 ଟଙ୍କା ବି ଆମେ ଖର୍ଚ୍ଚା କର୍ମା, କେନ୍ ଦିନ 300 ବି ଖର୍ଚ୍ଚା ହେଇଯିବା, କହି ନା ପାରେ, କେନ୍ ଦିନ ଗେଷ୍ଟ ବି ଆସବେ, ସେଟା ଏକ୍ସଟ୍ରା ଖର୍ଚ୍ଚା ଏ। ତ 200 ଟଙ୍କା ଆମେ ଖର୍ଚ୍ଚା କଲା, 100 ଟଙ୍କା ବି ବଞ୍ଚାବାର୍କେ ସବୁବେଲେ କୋସିସ୍ କରବେ ସେଥିରୁ। ମୁଇଁ ଇଟା 300 ବାଲାକୁ କହୁଛେ, ଇନୁ ସେ ଆପଣ ଉପରକେ ଉପରକେ ଯେତେ ପାଉଛନ୍ ସେ ହିସାବେ ହିସାବ କରିଦଉନ୍, ହେତ୍କି ତ କହି ନା ହୁଏ, ଭିଡ଼ିଓ ବି ଲମ୍ବା ହେଇଯିବା। ତ ନେକ୍ସଟ ଟାଇମ୍ ଭିଡ଼ିଓରେ ମୁଇଁ ସବୁ ବତାମି। ତ ଇଥିର୍ ଭିତରୁ ମୁଇଁ କହୁଛେ ସମକୁ, କୁଲି ମଜୁରୀ, ତ ସର୍ଭିସ ଆଣ୍ଡ ବିଜନେସ୍ ବାଲାକୁ କହୁଛେ, ସମସ୍ତଙ୍କୁ ଯେ ଯେନ୍ ଦିନ ଗେଷ୍ଟ ଆଏବେ ବି ଆମର୍ ହାତେ ବଚତ୍ ବି ଥିବା, ଆମେ ଖର୍ଚ୍ଚା ବି କରିପାରମା। କେନ୍ ମାସ ଯଦି ଆମେ ସବୁ ଖର୍ଚ୍ଚା କରିଦେଇଥିମା, ଗେଷ୍ଟ ଆଏଲା ବେଲେ ଅଲଗା ଲୋକର୍ନୁ ଧାର ଆଣିକିରି କର୍ମା, ଆମକୁ କେତେ ଖରାପ ଲାଗ୍ବା, ସେ କଥାକେ ବିଚାର କରୁନ୍ ଆପଣମାନେ। ଆଉ କେନୁ ଭୁଲ୍ ହେଇଗଲା, କେନୁ ଯଦି ବେଶୀ ବଢ଼େଇ ଚଢ଼େଇକିରି କହିଦେଇଥିମି, ଆପଣମାନେ କ୍ଷମା କରବେ। ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ଦେଖିଲେ ଆପଣମାନଙ୍କୁ କେନ୍ତା ଲାଗଲା ସବୁ କହେବେ, ଆଉ ଲାଇକ୍ ସବସ୍କ୍ରାଇବ୍ ନିଶ୍ଚୟ କରବେ, ଟିଙ୍ଗ ଟିଙ୍ଗ ବେଲ୍କେ ନିଶ୍ଚୟ ବଜେଇ ଦେବେ, ଆଉ ସାଙ୍ଗମାନଙ୍କୁ ସେୟାର କରୁନ୍ ଟିକେ। ହଁ, ସବସ୍କ୍ରାଇବର୍ ବି ବଢ଼ବେ ମୋର୍ ବି, ମତେ ବି ଆଉ ଟିକେ ଭଲ୍ ଲାଗ୍ବା, ଆଉ ଟିକେ ମୁଇଁ ଲେଡ଼ିଜ୍ ମାନଙ୍କୁ ବି ଏନକରେଜ୍ କରିପାରମି। ଭିଡ଼ିଓ ଲମ୍ବା ହେଇଯିବା, ତ ବେଶୀ ଭାଷଣ ଶୁନଲେ ବି ଆପଣମାନେ ବୋରିଂ ହେଇଯିବେ। ତ ଠିକ୍ ଅଛେ, ରହୁଛେଁ, ଟାଟା, ବାଏ ବାଏ, ଲଭ୍ you.